ଜିଇଁଲେ ସାଙ୍ଗେ ଜିମୁ, ମରଲେ ମରମୁ ସାଙ୍ଗେ। ଏ ମା, ତୁଇ ମରବୁ ବଡ଼ କଥା ନୁହେଁ। ତୋର ସାଙ୍ଗେ ଯେନ୍ ପାଞ୍ଚ ଲୋକ୍ ନେଇକରି ମରବେ, ସେଟା ବଡ଼ କଥା ହେ। ଯାହାର ମରବା ଭାଗ୍ୟ ଥିବା, ସେ ମରବା। କାରଣ ସେ ଜୀବନଟା ଯୋଉ ଅଟକିଥିଲେ ଅଟକିବା, ଏ କହ ତ ଆଜ୍ଞା। ଆରେ ମୋର୍ କଥା ବୁଝ ରେ ମୋର୍ ମା, ବୁଝ ଗୋ। ମୁଇଁ ନାଇଁ ବୁଝେ ଆଜ୍ଞା, ମତେ ଆଉ ନାଇଁ ବୁଝାନ ଆପଣ। ନାଇଁ ବୁଝ ବେଲେ, ତମେ ବାଟେ ଆସୁଛ, ଘରେ ନାଇଁ ନ ଇହାଦେ, ମାସ୍କ କାଁ ଲାଗି ନାଇଁ ପିନ୍ଧୁଛ? ଏ ଶୁଣୁନ୍ ତ ମ୍ୟାଡମ୍, ବାଟ ସାରା ଆଉଛେ, ଚୁମା ଦେଇ ଦେଇ ଆଉଛେ, ହେ ମାସ୍କ ପିନ୍ଧିକରି ଚୁମା ଦେମି ମୁଇଁ? ଓ ହୋ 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 ରେ, ତୋର ଚୁମା ଦେଇ, ତୁଇ ଗୁଟେ କାମ କର। ହଁ। ଦୁଇ ଲୋକ ମିଶିକରି ଦୁକାନଟେ ଖୁଲ କେନ୍ ଜାଗାନୁ। କାଁ ହେଲା ଯେ? ଚୁମା ଦୁକାନ। ମଦ ପିଏ ଯେ ମହାଜ୍ଞାନୀ। ଆରେ ଉନ୍ନେ ଘତରେ ଜାଗା ଜ୍ଞାନୀ ରେ। ଏ ଗରୁଡ଼। ହଁ। ଆ ଚପଲ। ହଁ, ଉନ୍ନେ ସେ ଯୋଉ ମତେ। ଏ ବୁଆ। ଇଟା କାଣା ଏମି? ଗୁଟେ ଚପଲ କଲିଆ ଦିଶୁଛେ, ଗୁଟେ ଚପଲ ଶାଗୁଆ ଦିଶୁଛେ। ଜହ ନିଶା ହେଇଗଲାନ। ଚପଲ ସମାନ ଲାଗୁଛେ ମୋର୍ ଗୁଡ଼େ। ଏ ଲଗାଲି ପରା। ଶଲା ମୋର୍ କନିଆ ଫେର୍ ପିଟବା ଏଟା। ହଁ। ମହୁଲି ମଦ ରେ, ମହୁଲି ମଦ, ତୁଇ ଗଦ ଗଦ ରେ, ଏ ମହୁଲି ମଦ। ହଇ ଗୋ ନାନୀ, ହେତେଟେ ଲିଆ କରୁଛୁ ଯେ, କାହା ଲାଗି ଉପାସ ଅଛ? ହଏ ରେ ଭକୁଆ, ଇଟା ବରି ପାରବାର୍ ଲାଗି ପକଉଛେଁ। ବରି ପାରବ? ହଏଲୋ ନାନୀ, ମତେ ବରି ପକାଲେ ଦିଟା ଦେବୁ। ହେତ୍କି ତ ନେଲୁ ନ, ସବୁଥର ତ ନେଇ ନେଇ କରି, ନେଇ ନେଇ ଘରଟା ଚଲଉଥା ତୁଇ। ହେନ୍ତେ କରି କରି ମୋର୍ ଘର୍ ଚଲେଇ ଦଉଛେଁ, ବୁଝଲୁ? ଏହା ଯେନ୍ ପଏସା ପତର୍ ଅସୁବିଧା ଅଛେ ଯେ କିନି, କାଣା ଘର୍ ଚଲାମି ବଲବୁ କହ ତ? ହେ ଟମାଟର ଚିଟକି ଚିଟକି ମୁଇଁ ଭାତ୍ ଖେଇଦେସି ଲୋ। ତତେ ସରମ୍ ଲାଗୁ ରେ। ଚାର୍ ଚାର୍ଟା ତ ରଖିଛୁ। ଯେ ଶୁନ୍ ତ, କାଣା? ଇ ଶାଢ଼ୀଟା କିଏ ଦେଇଛେ ରେ? ଇଟା ସେ ଦେଇଛେ ଲୋ, ଫସେଇଛେ ଯାହାକେ। କିଏ ଫେର୍? ସେ ତାର୍ ନାଁ କାଣା, ବିନୋଦ। କି ଚାର୍ଟା ପାଞ୍ଚଟା ଅଛି, କେତେ ସୋର୍ କରବୁ ହେଲେ କହ ତ? ହଏ ରେ। ଫେର୍ ନୂଆ ଗୁଟେ? ଫେର୍ ଗୁଟେ ହେଲାନ, ଗୁଟେ ଲାଇନ୍‌ରେ ଅଛେ, 5 ନମ୍ବର ହେବା। ସରମ୍ କର୍ ରେ, ହେ ବିନୋଦ ତ, ଛାଡ଼, ହେତାର୍ କଥା କାଣା କହେମି। ହେ, ସେ ଟୁକେଲର୍ ପଛେ ବି ପଡ଼ିଥିଲା। କେନ୍ ଟୁକେଲ୍ ଲୋ? ତମର୍ ଘର୍ ପାଖର୍ ରେ। ଆମର୍ ଘର୍ ପାଖର୍? ସେ ଅନିତା କି କେନ୍ ନା ଯେନ୍? ତୁଇ ତାର୍ ନାଁ ବି ଜାନିଦେଲୁ ନ? ହେ ମୋର୍ ସଉତେନ୍ ବନବା ର, ତାକେ କେନ୍ତା କରମି ଦେଖବୁ। 2 ଦିନ୍ ହେଇଛେ ଆସିଛେ, ଦେଖ କେନ୍ତା ତାକେ ଫସାଲାନ ଅଛି ଫେର୍। ଏ ବୁଆ, ମୁଇଁ ତାହାକେ କହିଛେ ଲୋ, ମୋର୍ ଲିପଷ୍ଟିକ୍ ଗୁଟେ ବ୍ରାଣ୍ଡେଡ୍ ବାଲା ଘିନି ଦେବୁ ବୋଲିକରି, ଦେଖ ତ। ମୋର୍ ଲିପଷ୍ଟିକ୍ ଆଉ ନାଇଁ ଦେଲେ ଲୋ। କେ ହେ ଲିପଷ୍ଟିକ୍ ନାଇଁ ଆନିଦିଏ ବୋଲଛୁ? ଆନି ଦେବା ତ? ନାଇଁ ବି ଆନିଦିଏ। ନୂଆଟା ଫସାଲା ପରେ କେନ୍ତା ଆନିଦେବା? ସେ ତାକେ ଦେବା କାଏଁଜି? ଇଏ ହେତାର୍ ପଛେ ଦେଖ ଦୌଡ଼ୁଛେ। ଆଜିକା ଭଲ୍ ସେ କଥା ଲାଗମି, କାହାର୍ ସାଙ୍ଗେ କଥା ଲାଗୁଛି କାଣା ବୋଲି ଭଲ୍ ସେ ପଚରାମି ମୁଇଁ ତାର୍ ସାଙ୍ଗେ। ଆର୍ ତୁଇ ଯେ ରେ, ତୋରଟା କେନ୍ତା? ମୋରଟା ନାଇଁ କହନ ନାନୀ, ମୁଇଁ ବ୍ରେକଅପ୍ କରିଦେଇଛେଁ। ଜି ଆଜ୍ଞା, ଆଜି କରବେ ତ? ଆରେ କର୍ମା, ମୁଇଁ ନାଇଁ ବୋଲି ନା। ଆଚ୍ଛା ଶୁନ, ମୁଇଁ ଟିକେ ଗାଧି ଆଉଛେଁ, ତାର୍ ପରେ କେନ କର୍ମି, ଫେର୍ ଜାନୁଛ ଅନେକ ଧନ୍ଦା। ଜି ଆଜ୍ଞା, ହଁ। 3 ମାସ୍ ହେଲା କର୍ମି ବୋଲଛନ୍। ହଁ। ମୋର୍ ମେହେଜି ବି ହଉଛେ, ଆର୍ ମୁଇଁ ବି ହଉଛେଁ। ହଁ। କେଭେ ନାଇଁ କରବାର୍ କିନି? ଆରେ ବେଟା, ହେନ୍ତା କଥା ନୁହେଁ ନା। ଆରେ 3 ମାସ୍ ଯାକ ମୋର୍ ସିଡ୍ୟୁଲ୍ ମୁଇଁ ବନେଇଛେଁ। ମୋର୍ ବି ଅନେକ ଧନ୍ଦା ଅଛେ। ଆଜ୍ଞା, ଦିନେ ଯେନ୍ଟା ହେଟା କହିନେତେ ଆର୍ କରତେ କିନି। ମୋର୍ ମେହେଜି ବି ହଇରାଣ ହେଇଯାଉଛେ। ଠିକ୍ ହେ। ତାର୍ ସାଙ୍ଗେ ହଇରାଣ ହେଇଯାଉଛେ। ହେଁ? ଆଚ୍ଛା, ଗୁଟେ କାମ କରୁଛେଁ। ହଁ। ମୁଇଁ ଗାଧି ବୁଡ଼ି କରି ଆଉଛେଁ। ହଁ। ଚିନ୍ତା ନାଇଁ କର, କର୍ମା। ଯେ ହେଲା? ଆଜକା ଫାଇନାଲଟା କରବେ ତ? ହଁ, ପୁରା ମୁଇଁ ଫାଇନାଲ କର୍ମି। ଯେ ଆଜ୍ଞା, କେତେବେଲେ ଭିତରେ ଏଇଟା ହେବା? ଆରେ କେତେବେଲେ, ମତେ ଘଣ୍ଟେ ଅଧେ ଟାଇମ୍ ଦିଅ, ତାରପରେ କେନ କର୍ମି ନା? ଘଣ୍ଟେ 2 ଘଣ୍ଟା ଟାଇମ୍ ନା ଦେଲେ କରି ପାରମି କେଁ?